ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ ଆଉ ଆମେ ବି ଭଲ୍ ଅଛୁଁ ସମସ୍ତେ। ଆଉ ଇହାଦେ ଦେଖୁନ୍, ଇହାଦେ ବାଜିଛେ 9, ଆଉ ଗାଧେଇ ଗୁଧା ସାରିଲିନ। ଯେନ୍ତାକି ଆପଣମାନେ ଜାଣିଛନ୍, ଆମେ ଛିଟକିଆ ହେଇଛୁଁ, ତ ସେଥିର୍ଲାଗି ସବୁ ପୂଜା ପାଠ ତ କରବାର୍ ନି, ବେଲେ ଖାଲି ଗାଧେଇ ଗୁଧା ସାରିଲିନ। ମାମୁନ୍କେ ଇହାଦେ ଉଠାମି, ମାମୁନ୍ ଯିବା ସ୍କୁଲ। ବେଲେ ତାହାକେ ଟିକେ କଷ୍ଟ କରବାକେ ପଡ଼୍ସି। ସ୍କୁଲକେ ପହଞ୍ଚି ଗଲେ ଆଉ କିଛି ନାଇଁ। ଇନୁ ଯେନ୍ ଗେଟ୍ ତକ୍ ଯେନ୍ ଯିବା ନି କେଁ, ସେ ଗାଡ଼ିରେ ବସଲେ ଆଉ କିଛି ନାଇଁ। ବେଲେ ଘାଏ କ୍ରିଷ୍ଣା ସ୍କୁଲ ଯିମି ବଲବା, ଘାଏ ଅଙ୍ଗନବାଡ଼ି ଯିମି ବଲବା, ଆଉ ସେ ସ୍କୁଲକେ ତ ତାର୍ ପସନ୍ଦ ହିଁ ନିନ। ବେଲେ ନିକେ ହେନ୍ତା କରସି। ଅଙ୍ଗନବାଡ଼ି ଗଲା ବେଲେ ଅଙ୍ଗନବାଡ଼ି କାନ୍ଦୁଥିଲା, ଆଉ ସ୍କୁଲ ଗଲାକେ ସେ ସ୍କୁଲ ବି ତାକେ ପ୍ରୋବ୍ଲେମ୍। ବେଲେ ବୁଝେଇ ବୁଝା କରି, ଭୁର୍ତେଇ ଭୁର୍ତ୍ତା କରି, ତାକେ ଠକେଇ ଭଣେଇ କରି ଫେର୍ ନେବାକେ ପଡ଼୍ସି। ଆଉ ହେଟା ଫେର୍ ଗଲେ ସ୍କୁଲ ଏତକର୍ କିଛି ନାଇଁ। ଆଉ ହେଟା ତାର୍ ଗଲା ବେଲକେ ତାର୍ ବଡ଼ାପା ସାଙ୍ଗେ ଯାଏସି, ଆଉ ଆସ୍ଲା ବେଲକେ ତାର୍ ବାପା ସାଙ୍ଗେ ଆଏସି। ଦାଦା ଅଫିସ୍ ଯାଏସନ୍, ଅଫିସ୍ ଗଲା ଟାଇମ୍ରେ ତାହାକେ ଛାଡ଼ି ଦେସନ୍ ସେନେ, ଆଉ ତାର୍ ବାପା ଫେର୍ ନେଇଯାଏସନ୍ 11:30 ବଜେ। ବେଲେ ଆଜି ତ ହଉଛେ ମଙ୍ଗଳବାର। ଆଉ କାଲି ନିକେ, କାଲି ଜଣେ କମେଣ୍ଟ କରିଥିଲେ, ଯେନ୍ ହଜବେଣ୍ଡ ସପୋର୍ଟ ନି କଲେ, ବେଲେ ଭିଡ଼ିଓ କରି ନି ପାର ବୋଲିକି। ବେଲେ ସତ୍ କଥା, ସପୋର୍ଟ କରବାର୍ ବେଲେ ମୁଇଁ ମୋର୍ କହେବାର୍ ମାନେ ନିକେ, ସେ ମୋର୍ ଭିଡ଼ିଓକେ ନାଇଁ ଆସନ୍ କି ମୋର୍ ସାଙ୍ଗେ ରିଲ୍ସ ନି ବନନ୍ କି ଫଟୋ ବି ନାଇଁ ଉଠନ୍। ଫଟୋ ବି ଆପଣମାନେ ଯେତେ ଯେନ୍ ମାନେ ଫେସବୁକ୍ରେ ଦେଖୁଥିବେ, ବହୁତ କମ୍। ଏନିଭର୍ସରୀରେ ଗୁଟେ ଯଦି ଫଟୋ ଉଠଉଥିବେ, ଆଉ କେନ୍କେ ଯଦି ବୁଲି ବୁଲା ଗଲୁ ବେଲେ ସେନେ ବାଇଚାନ୍ସ ସେଟା ବି ରିସ୍ମି ହେଇ ହେଇ କରି ଫଟୋ ଉଠାସନ୍। ବେଲେ ଫଟୋ ବି ଉଠାବାର୍ ଲାଗି ତାହାକୁ ଭଲ୍ ନି ଲାଗେ। ଆରୁ ଭିଡ଼ିଓ ତ ଛାଡ଼ୁନ୍, ଆଉ ରିଲ୍ସ ତ ଛାଡ଼ୁନ୍, ରିଲ୍ସ ତ ମୁଇଁ କହେଁ ବି ନି ହେଥିର୍ ଲାଗି, ଆଉ ଭିଡ଼ିଓକେ ମୁଇଁ ଆନେ ବି ନି, ମତେ ମତଲବ୍ ହିଁ ନିନ। ମୁଇଁ ମୋର୍ ଦୁହି ଛୁଆ, ଦୁହି ଛୁଆ ବେଲେ ତାର୍ ବୁଆ ଭଲିଆ ସେ ଇସା ବି, ସେ ବି ଲାଜା ହେସି। ବେଲେ ଆମେ ଦୁଇ ମା ଝି ଠିକ୍ ଅଛୁଁ ନ, ଦୁଇ ମା ଝି କାଫି ଅଛୁଁ। ବାକି କାଁ କରବି, ହଜବେଣ୍ଡର ସପୋର୍ଟ ହେନ୍ତା। ଆଉ ଭିଡ଼ିଓ କାଣା, ରିଲ୍ସ ମାନେ ବନାବାର୍ ଲାଗି ପୁରା ମନା କରସନ୍, ନଚା ନୁଚି ନି କେଁ, ଆଉ ରିଲ୍ସ କାଁ ହେଲେ ବନଉଛ, କାଁ ହେଲେ ଛାଡୁଛ ବୋଲସନ୍। ଏନ୍ତା ଭିଡ଼ିଓ ତ ବନଉଛ, ବନଉଛ, ବାକି ହେରା ମାନେ କାଁ ହେଲେ ବନାସ ବୋଲସନ୍। ତ ମୁଇଁ କିଏ ଶୁନୁଛି? ଆଉ କେତେ ହେଲେ କାଣା କରବେ? ମୁଇଁ ଆଉ ତ ହେନ୍ତା ଖରାପ୍ ଜିନିଷ୍ ବି ବନାବାର୍ ନି। ଆଉ ଯେନ୍ ମାନେ ମୋର୍ ଭିଡ଼ିଓ ଦେଖୁଥିବେ, ମୁଇଁ ହେନ୍ତା ଇଆଡ଼ୁ ସିଆଡ଼ୁ ଭିଡ଼ିଓ ବନେଇନି, ନାଚି ଡେଗି କରି ଭିଡ଼ିଓ ବନେଇନି, ଆଉ ସିମ୍ପଲ୍ ଭିଡ଼ିଓ ମାନେ ବନାସି। ତ ସେଟା ହଉଛେ କଥା। ଆଉ ଚାଲୁନ୍ ଫିର୍ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଆଉ ମାମୁନ୍କେ ଟିକେ ଉଠାସି, ସ୍କୁଲ ଟିକେ ତାହାକେ ପଠାସି, ତାପରେ ଯାଇକି ଶାନ୍ତି। ନାଇଁ ହେଲେ ନିକେ ନି କହୁନ୍ ନ, ପୁରାପୁରି ଭୁର୍ତେ ଭୁର୍ତ୍ତା କରି ଫେର୍ ଉଠାବାକେ ପଡ଼ବା। ଇହାଦେ ଶୁଇଛେ ତାଲି ମହାରାଣୀ। ଆଜିର ୱେଟ୍ ଦେଖଉଛେଁ ଆପଣମାନଙ୍କୁ, ଆଜି କେତେ ଅଛେ ଯେ। ଆଉ ଆଜି ଦେଖୁନ୍, 76.60 ଅଛେ। ବେଲେ ମୋର୍ 4 ଦିନରେ ନିକେ 2 କେଜି ପାଖାପାଖି। ବେଲେ ମୁଇଁ ପହଲା ଦିନେ ଯେନ୍ କରିଥିଲି, 78.55 ଥିଲା, ଆପଣମାନେ ଭିଡ଼ିଓରେ ଦେଖୁଥିବେ। ବେଲେ ଆଜି 350 ଗ୍ରାମ କମିଛେ କାଲିନୁ। ବେଲେ ଏଇଟା ରନ୍ଧା ବଢ଼ା ଟାଇମ୍। ଦେଖୁନ୍, ଏଇଟା ଦେଶୀ ମୁଗ୍ ଦାଏଲ୍, ଆମର୍ ମୁଗ୍ ଦାଏଲ୍ ହେଲାନ। ତାପରେ ଏଇଟା ଉଇଲ୍ ଶାଗ୍, ଉଇଲ୍ ଶାଗ୍ ବେଲେ ଇ ନୂଆ ନୂଆ ଉଇଲ୍ ଶାଗ୍ ଭଲ୍ ଲାଗ୍ସି, ଆର୍ ବେଶୀ ହେଇଗଲେ ବି ଭଲ୍ ନାଇଁ ଲାଗେ। ଆଜି ପୁରା ସ୍ପେଶାଲ୍ ଜିନିଷ୍ଟେ ବନେଇଛେଁ। ବେଲେ ଏଇଟା ଦେଖୁନ୍, ମୁନଗା, ଆଲୁ, ବଡ଼ି, ବାଇଗଣର ବେସାର୍, ଏତେ ଟେଷ୍ଟି। ଆଉ ଇହାଦେ ପାତଲଘଣ୍ଟା ଟିକେ ଶସ୍ତା ହେଇଯାଇଛେ, ବେଲେ ନିକେ ବେଶୀ ଟିକେ ପାତଲଘଣ୍ଟା ଦେଇଦେବେ ବେଲେ ନିକେ ଏତେ ମସ୍ତ ଲାଗୁଛେ। ନୂଆ ନୂଆ ବଡ଼ି ଯେନ୍ ମିଲସି, ବଡ଼ି ପାତଲଘଣ୍ଟା, ହେଟା ମାନେ ମସ୍ତ ଲାଗ୍ସି ଖାଇବାର୍ ଲାଗି। ଆଉ ଆଜି ପୁରା ସବୁ ଦେଶୀ ଖାନା। ଆଉ ଏଇଟା ଅମୁଦ୍ ମଡ଼ା ଦେଖୁନ୍, ଅମୁଦ୍ ମଡ଼ା ଆଉ ତିଆସି ଚନା ତରକାରୀ। ଆଉ ଅମୁଦ୍ ମଡ଼ା ଟିକେ ବେଶୀ ସିଝିଗଲା, ହେଲେ ନିକେ ବଢ଼ିଆ ହେଇଥିତା। ବାକି କିଛି କଥା ନି, ମସ୍ତ ବାସ୍ନା ହଉଥିଲା। ନାନୀ ତ ବୋଲୁଥିଲେ ପୁରା ମାଂସ ଭଲିଆ ବାସ୍ନା ହଉଛେ ବୋଲୁଥିଲେ। ଆଉ ଏଇଟା ଦହି ବୁନ୍ଦି, ଆଉ ନିକେ ଏଇଟା ବାପା ଲାଗି ଏଇଟା ଉଲଚା ହେଇଛେ ବିନା ଆଲୁ ବାଲା। ଆଉ ଏଇଟା ନିକେ ଉଇଲ୍ ଶାଗ୍। ଆଉ ନିକେ ବଡ଼ି ବୁଡ଼ା ଟିକେ ଖାଇଲା ବେଲେ ଭାଜ୍ମୁ। ଆଉ ଏଇଟା ଥିଲା ଆମର୍ ଲଞ୍ଚ ଆଜି। ଡେଲି 50। ଆ କିଣ୍ଡର ଜୟ ଆନଲୁ ତୁଇ? ହେଁ? କିଣ୍ଡର ଜୟ ଆନଲୁ? ତୁମର ଲାଗି ଲେମ୍ବୁ ଆନି ଦେଇଛେ। ଲେମ୍ବୁ ଖାଏ ସବୁ ଭାତେ। କେନ୍, କେତେ ଥର ଯାଇଥିଲେ ଯେ? ଫେର୍ ପାନ୍ ଦୁକାନ ନେବି, ଆମର୍ ଔଷଧ ଦୁକାନ ସିଆଡ଼କେ। ଏଠୁ ଗଲେ ହେ। ଚଲ, ଯିମା, ଉପର ଯିମା। ଗଲ ନା? मामुन, दीदी क्या कर रही है? चलो देखें। किंडर जॉय लाई है क्या? तू भी किंडर जॉय खाती है ना? हाँ तो? मैं भी किंडर जॉय खाऊंगी। क्या लाई है बे? नकली किंडर जॉय, असली नहीं मिला? नहीं। ଅସଲିଟା ଆନିଛେ, ନକଲିଟା କାଁ ହେଲା ଏନ୍ତା? ନକଲି କିଣ୍ଡର ଜୟ ଆନିଛେ। ଇହାଦେ ଦେଖୁନ୍, 1:30 ବାଜଲାନ, ଆଉ ଇହାଦେ ମୁଇଁ ସିମିଆ ବନଉଛେଁ। ବେଲେ ମୋର୍ ଜୀବନରେ କେତେ ଟେନସନ୍ ଅଛେ ଟିକେ ଦେଖୁନ୍। ଏଟା ଆଜି ଆମର୍ ମହାରାଜ ଖାଇବେ ସିମିଆ। ତ ଏଟା ମୁଇଁ ତେଲରେ ପହଲା ସିମିଆକେ ଟିକେ ଭାଜୁଛେଁ, ତାପରେ ଏଟା ସିମିଆ ଉପମା ବନାମି। ତ ଏଟା ଦେଖୁନ୍, ଏଟା ସିମିଆ ହେଇଗଲାନ। ବାହାରେ ଥିବା। ଇହାଦେ ଇଟା ଖାଉଛନ୍, ଆଉ ଦିନ ବେଲିଆ ଭାତ୍ ଜାଗାରେ ଏନ୍ତା ଜିନିଷ୍ ପରେ କିଏ ଖାଏସନ୍ ପରେ। ଇଟା ମୁନଗା ବେସର ଯେନ୍ ବନେଇଥିଲି, ଟିକେ ନ ଆନଲି, ନିହେଲେ ମୁଇଁ ତରକାରୀ ପତର କିଛି ବି ନି ଆନି। ଆଉ ଇଟା ଏନ୍ତା ଖାଲି ସିମିଆ ଆରୁ ଏଟା ଖାଉଛନ୍। ଦୁଇ ଛୁଆ ବି ଇଟା ଭାତ୍ ଭତି ଖାଇ ସାଇଲେନ, ଆଉ ଦହି ବୁନ୍ଦି ଇଟା ମାନେ ଖାଇଲେ, ଆର୍ ଏଇ ଖାଲି ସିମିଆ ଆଉ ହେଟା ଖଟା। ତାପରେ ଇହାଦେ ମୁଇଁ ହେଟା ଜିମ୍ ଯିବାର ଟାଇମ୍, ହେଟା ମାମୁନ୍‌କେ ରଖିଦେଲା ଇସା, ବେଲେ ନିକେ, ଏଟା ମାର୍ ଲାଗୁଛନ୍ ଦୁଇ ଜଣ। ଇହାଦେ ଯାଉଛେଁ ଜିମ୍, ଆଜି ଆମର୍ ଜୁମ୍ବା କ୍ଲାସ୍ ଅଛେ। ଇହାଦେ ନିକେ 6:20 ହେଲାନ, 6:30 ବଜେ ଉଠିସି। ବେଲେ ଦେଖ, ମୁଇଁ ସମ୍ବଲପୁରୀ ଡ୍ରେସ୍‌ଟେ ପିନ୍ଧିଛେଁ ଆଜି। ମାନେ ଡ୍ରେସ୍ ମାନେ ରହି ରହି କରି ନିକେ କାଁ କର୍ମା, କାହିଁ ତ ଯିବାର୍ ନି କି ଆଇବାର୍ ନି, ବେଲେ ସେଥିର୍ ଲାଗି ପିନ୍ଧିଦେସି ଇନକେ ହେଲେ ବୋଲଛେ। ତ ଚାଲୁନ୍, ମୁଇଁ ଆଇସି ସେନୁ ଫେର୍ ରନ୍ଧା ବଢ଼ା। 6:30 ବଜେ, 6:30 ବଜେ ହେନ୍ତା ଯାଏସି ବେଲେ 7:30 ଆଜି ହେଇଯାଏସି। ଚାଲି ଚାଲି କରି ଯାଏସି, ଚାଲି ଚାଲି କରି ବେଲେ ନିକେ ଟିକେ ଟାଇମ୍ ହେଇଯାଏସି, ଫେର୍ ଆସୁନ୍ ଆସୁନ୍ 8 ପାଖାପାଖି ହେଇଯାଏସି ପୁରା। ଆଉ କେନ୍ତା ଗରମ ହଉଛେ ତ। କାଣା କରୁଛ? ତ ଇଟା ଦେଖୁନ୍, ଇଟା ମୁଇଁ ରୁଟି ତରକାରୀ ବନଉଥିଲି। ନାନୀକେ ଆଜି ଜର୍ ଆନୁଛେ, ବେଲେ ନିକେ ସେ ହେଟା ଶୁଇଛନ୍। ଆଉ ଏଟା ନିକେ ମା ବୋଲୁଥିଲେ, ମତେ ଡାକିଦେବୁ ରୁଟି ବେଲଲା ବେଲେ ବୋଲୁଥିଲେ ଯେ ନିକେ, 12ଟା ରୁଟି ମାତ୍ର କରସୁଁ, ଆର୍ 12ଟା ରୁଟି କରବାର୍ ଲାଗି କେତେ ଟାଇମ୍ ଲାଗୁଛେ, କରିଦେବ ଫେର୍ ବୋଇଲି ହେଟା। ଆର୍ ହେଟା ରୁଟି ବେଲି ବେଲି କରି ସେକି ଦଉଛେ ହେଟା। ଆଉ ଆଜି ଭଲସେ ଅଟା ଚିଟକା ହେଇଛେ ବୋଲିକିରି ରୁଟି ବି ଗୋଲ୍ ଗୋଲ୍ ହଉଛେ, ନିହେଲେ ମୋର୍ ରୁଟି, ନାନୀ ପ୍ରାୟ ରୁଟି ବେଲସନ୍ କି ନି, ବେଲେ ରୁଟି ବି ମୋର୍ ପରଫେକ୍ଟ ନି ହବା, ବାକି ଏନ୍ତା ଗୋଲ୍ ଗାଲ୍ ଟେଢ଼ା ମେଢ଼ା ହେସି। ଆଉ ବାକି ଆଜି ଗୋଲ୍ ଗୋଲ୍ କରି ବନେଇଛେଁ ରୁଟି। ରୁଟି ଯେନ୍ତା ସେପ୍ ହେଲେ ବି ଚଲସି, ବାକି ନିକେ ଫୁଲବାର୍ କଥା, କଞ୍ଚା ନି ରହବାର୍ କଥା ରୁଟି। ଆଉ ଥରେ କି ମୁଇଁ ଏନ୍ତା କରି ତିନିଟା ଚାରିଟା ଲେଖା ସେକି ଦେସି, ହାଡ଼େ ବେଲି ଦେଇକରି। ଏଇଟା ଦେଖୁନ୍, ଖାଇବାରଟା ଆନଲି ନ। ଖାଇବାରଟା ବେଲେ ଆପଣମାନେ ପଚରଉଛନ୍ ରାତିରେ ଖାଏସ କି ନି ବୋଲିକିରି। ଆଉ ରାତିରେ ମୁଇଁ ନି ଖାଏ, ଏନ୍ତା ଏକା ଭୋକେ ଶୋଷେ ମରିକରି ଅଛେ। ଆଉ ନିକେ ଏଇଟା ତରକାରୀ ତାଙ୍କର୍ ଲାଗି ଇସା ନିକେ ପାସ୍ତା ବନେଇଛେ, ପାସ୍ତା ବନେଇକି ଖାଇସାରିଲାନ ସେ, ବେଲେ ସେ ଆଉ ନି ଖାଏନ। ବେଲେ ଏଇଟା ନିକେ କେନ୍ଥି ରୁଟି ଆନିଛେ ଦେଖୁନ୍, ସେ ମସଲା ଡବା ଗୁଟେ ରୁଟି ଦୁଇ ପଟା ଧରିକିରି ଆଇଛେ, ରୁଟି ନି ସେ ପରଟା। ରାତି ଇହାଦେ 10:30, 11 ବଜେ ଖାଏସନ୍ କିନି, ବେଲେ ଏଇଟା ହଟ୍ କେସ୍‌ରେ ଭରିଦେମି। ଆଉ ଏଇଟା ପଡ଼ିଥିଲା ସକାଲୁ ଅବସ୍ଥା ହେଇକି ଆମର୍ ରନ୍ଧା ଘର୍। ଆଉ ଆଜି ନିକେ ଆମର୍ ଗାଡ଼ି ଫେର୍ ଘାଏ ପ୍ରୟାଗରାଜ ଯାଇଥିଲା, ବେଲେ କେନ୍ ମାନେ ଭଡ଼ାରେ ନେଇଥିଲେ, ବେଲେ ବୋଲଛନ୍ ଫେର୍ ଘାଏ ଗଙ୍ଗା ପାଏନ୍ ଆନି ଦେଇଛନ୍। ବେଲେ ନିକେ ବୋଲସନ୍ କି ମହାକୁମ୍ଭ ପାଏନ୍ ଯେନ୍ ସଂକ୍ରାନ୍ତିର ସଂକ୍ରାନ୍ତି ଧରାଯାଏସି, ବେଲେ ସେଟା ନିକେ ମହାପୁରୁରେ ନି ଲାଗେ। ମହାପୁରୁକେ ବେଲେ ଆମେ ଯେନ୍ତା ମହାପୁରୁ ସ୍ନାନ ଯେନ୍ କରାସୁଁ, ସେନ୍ତା ନି ହୁଏ। ବାକି ମଲା ମିର୍କିଟିଆ ହଉ, ନିଜର୍ ଶୁଦ୍ଧି ହଉ, ସବୁ ଜିନିଷ୍ ଲାଗ୍ସି ବୋଲସନ୍। ବେଲେ ସେଟା ତ ଅଛେ ଅଲଗା ମହାକୁମ୍ଭ ପାଣି। ଆଉ ଏଇଟା ଦେଖୁନ୍, ଏଇଟା ଗୁଟେ ପୁରା ଜାର୍ ଆନି ଦେଇଛନ୍। ଆଉ ଏଇଟା ଗଙ୍ଗା ପାଣି, ଏଇଟା ରଖିଥିମୁ। ଆଉ ମୁଇଁ ତ ଯେଇ ତ ନି ପାରଲି, ବାକି ନିକେ ମହାକୁମ୍ଭ ସ୍ନାନ ଯେନ୍ 3 ତାରିଖ ଗୁଟେ କଲି, ତାପରେ ଶିବରାତ୍ରି ଦିନେ ଗୁଟେ ବି ଆଉ ଗୁଟେ ବୁଡ଼ ଦେଇଦେମି। ବେଲେ ଇଟା ହେତ୍କି ପାଏନ୍ ଅନା ହେଇଥିଲା, ସମସ୍ତଙ୍କୁ ଦେଇ ଦେଇକରି ଏତ୍କି ଆଉ ପାଏନ୍ ବଞ୍ଚିଛେ। ଏଇଟା ଦେଖୁନ୍, ଏତ୍କି ଇଟା ଏତ୍କି ନ ଅଛେ ମହାକୁମ୍ଭ ପାଣି ଏଇଟା। ଆଉ ଏଇଟା ବି ବେଲେ ଆମେ ଇହାଦେ ଛିତ୍କିଆ ହେଇଛୁଁ, ସେଥିର୍ ଲାଗି ନି ରଖବାର୍ ପାଏନ୍। ବେଲେ ଇ ପାଏନ୍ ପୁନା ତ କିଛି ମାରା ନି ହୁଏ ବୋଲସନ୍। ବେଲେ ନିକେ ଏଇଟା ମହାପୁରୁ ଯେତେବେଲେ ଆମେ ପୂଜା ପୂଜି କରମି, ସେତେବେଲେ ଛୋଟ୍ ବୋତଲ୍ ଗୁଟେ ଥି ଟିକେ ବାକି ରଖିଥିମି। ଆଉ ଏଇଟା ତ ବହୁତ ପୁରା ଦିନ ପଲେଇ ଯିବା। ଯାହା ହଉ, ବହୁତ ବଢ଼ିଆ ଜିନିଷଟେ ଆନି ଦେଇଛନ୍ ଆମର୍ ଲାଗି। ଆଉ ଯାଏସି ପୁରା ଅଥା ଲାଗିଗଲାନ ଆଜି। ତଲର୍ ନରିହେନ୍ ବି ନି ଆସି, ସକାଲେ ନାଇଁ, ରାତି ନାଇଁ, କାଲି ଦିନଟେ ନାଇଁ। ବେଲେ ଅଧା ଖୁରି ଗିନା ପତର୍ ମାଜିକରି ଆସିଛେଁ, ଅଧା ଆମର୍ ଉପରର୍ ସେ ମାଉସୀ ଯେନ୍ କରସନ୍, ତାହାକୁ କହେମୁ ବୋଲଛୁଁ ସକାଲେ।